ହେଲୋ ଫ୍ରେଣ୍ଡ, ପ୍ୟାରା ପ୍ୟାରା ଗୁଡ୍ ମର୍ଣ୍ଣିଂ। ଫେର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ ବ୍ଲଗ୍‌କେ ନେଇକରି ଆସି ଯାଇଛେ ମୁଇଁ ଆପଣମାନଙ୍କର ପ୍ରିୟ ସୁଚିତ୍ରା। ତ ଫ୍ରେଣ୍ଡ, ଦେଖୁନ୍ ୟାର, ମୁଇଁ ଆପଣମାନକେ ଅଯଥା ଟାଇମ୍ ୱେଷ୍ଟ କରବାର୍ ଲାଗି ନି ଚାହେଁବାର୍। ଇହାଦେ ମୁଇଁ ଭଲସେ କିଛି ଭିଡିଓ ସୁଟ୍ କରି ନି ପାରବାର୍, ଜତା ଖତା ଭିଡିଓ ଆପଣମାନକେ ହେନ୍ତି ଲାଗୁଥିବା। ଆର୍ ମୁଇଁ ବି ନି ଚାହେଁ ଯେ ଆପଣମାନକେ ଯେନ୍ତି ତେନ୍ତି ଭିଡିଓ ବନେଇ କରି ସେୟାର କରିଦେବି ଆଉ ଅଯଥା ଟାଇମ୍ ୱେଷ୍ଟ କରବି ଆପଣମାନଙ୍କର। ହେଲେ କାଣା କରିବି, ବହୁତ ପ୍ରବଳ ଖରା, ସକାଲୁ ଆମର୍ ଘରେ ଭଲସେ ରହି ନି ହେବାର୍। ଇଆଡ଼କେ ନିକେ ବନ୍ଧର ପାଣି ଯେନ୍ ପାଖରଟା ଶୁଖି ଗଲାନ, ତ ପୁରା ବସ୍ତିକେ ଯିବାକେ ପଡୁଛେ ଗାଧେଇ। ସେଠାନେ ଫେର୍ ମୋର୍ ମା ଘର୍ ଟିକେ ଗଲେ ନିକେ ମୋର୍ ମା ଘର୍ ସାଙ୍ଗେ କଥାବାର୍ତ୍ତା ହେଇ ଦଉଛେଁ, ସେଥିର୍ ଲାଗି ନିକେ ଟାଇମ୍ ଅଯଥା ଟିକେ ଲେଟ୍ ହେଇଯାଉଛେ। ସେଥିର୍ ଲାଗି ମୁଇଁ ନା କିଛି ଟିକେ ଭିଡିଓ ସୁଟ୍ କରି ନି ପାରବାର୍। ଫେର୍ 9 ବଜେ କି 8 ବଜେ ଗାଧି କରେ ବେଲେ ପ୍ରବଳ ଖରା, ଆସବାର୍ ତକ୍ ଗାଧବାର୍‌ଟା ତାର୍ ମାନେ ଗାଧଲା ଭଲିଆ ନି ଲାଗବାର୍। ସେଥିର୍ ଲାଗି ପ୍ଲିଜ୍ ମାଫ କରିଦେବେ। ସେଥିର୍ ଲାଗି ଦେଖୁନ୍, ଜତା ଖତା ଭିଡିଓ ଭଲିଆ ହେଇଯାଉଛେ, ନା ମୁଇଁ କିଛି ଗୁଟେ କରି କରି ଆପଣମାନକେ ସେୟାର କରି ପାରୁଛେଁ। ତାର୍ ମାନେ ଅଯଥା ଟାଇମ୍ ୱେଷ୍ଟ କରବାର୍ ଲାଗି ମୁଇଁ ନି ଚାହେଁବାର୍। ତ ଫ୍ରେଣ୍ଡ, ଦେଖୁନ୍, ଏଟା 4-5 ବଜା ଟାଇମ୍‌ର ଭିଡିଓ ଏ, ଯେନ୍‌ଟା କି ପ୍ରବଳ ଏଇ ଟାଇମ୍‌ରେ ଧୁକା ପବନ ଦେଇ ଦଉଥିଲା। ତ ଭାବଲି କି ମୁଇଁ ଟିକେ ହେଆଡୁ ଟିକେ ଭିଡିଓ, ଯେନ୍‌ଟା କି ଭଲ୍ ଦିଶୁଛେ ଭ୍ୟୁ, ତ ଟିକେ ସୁଟ୍ କରି କରି ଆଏସି ବୋଲି। ତ ଦେଖୁନ୍, ଯେନ୍‌ଟା କି ବାବୁ ଗୁଟେ ଟାଟା ହାଇ ହାଇ କରୁଥିଲା, ତ ବହୁତ ଭଲ୍ ଲାଗ୍‌ସି। ଦେଖୁନ୍, କେତେ ମସ୍ତ ପୁରା ଚାରିଆଡ଼େ, ଖରା ନି କରବାର୍। ତ ଭାବଲି, ଆଉ ଇଟା ଦେଖୁନ୍, ନଲ୍ ପାଖକେ ଆଇଥିଲି ବାଲ୍ଟି ଗୁଟେ ଧରି କରି ପାଣି ନେବି ବୋଲି, କିନ୍ତୁ ନିକା ସେ ଯେନ୍ ଆମର୍ ଘର୍ ପାଖର୍ ନନି ଚାଲ୍ ହିଆଡ଼କେ ଝାଡ଼ା ଝୁଡ଼ି ଯାଇକରି ଆସ୍ମୁ ବେଲା, ତ ତାର୍ ସାଙ୍ଗେ ଝାଡ଼ା ପଲେଇ ଗଲୁ ହିଆଡ଼କେ ବୁଲି ବୁଲା କରି ଏବାର୍ ଲାଗି। ତ ଫ୍ରେଣ୍ଡ, ଟିକେ ଭିଡିଓ ମୁଇଁ ବନାତେଲ୍ ଚାଲୁଥିଲି, ଆଉ ଦେଖ କେତେ କ୍ଲିୟର ଦିଶୁଛେ ବାଦଲ ପାଗ ବୋଲୁଥିଲି। ଦେଖି ପାରୁଥିବେ ଆପଣ ମାନେ, ଏଇଟା ଆମର ପଶ୍ଚିମ ଓଡ଼ିଶାର କୁରେ ଫୁଲ, ଯେନ୍‌ଟା କି ନୂଆଖାଇ ଲାଗି ତାର୍ ପତ୍ର ଜରୁରୀ ହେସି। ତ ଫ୍ରେଣ୍ଡ, ଦେଖୁନ୍, ଏଇଟା ଯାଉଛୁଁ, ପୁରା ଟିକେ ଅନ୍ଧକାର ଟାଇମ୍‌ରେ ଏଇଟା ଭିଡିଓଟା କ୍ଲିୟର ନାଇଁ ଦିଶବାର୍, ଫେର୍ ବି ବାଦଲ ପାଗେ ବହୁତ ଭଲ୍ ଦିଶୁଛେ। ତ ଫ୍ରେଣ୍ଡ, ପ୍ଲିଜ୍ ଆପଣମାନଙ୍କ ହାତ ଯୋଡ଼ି କରି ରିକ୍ୱେଷ୍ଟ କରୁଛେ, ନେଗେଟିଭ ନି ଭାବବେ। ଯେନ୍ତି ତେନ୍ତି ଭିଡିଓ ଦେଇ କରି ମୁଇଁ ଟାଇମ୍ ୱେଷ୍ଟ କରବାର୍ ଲାଗି ନି ଚାହେଁବାର୍। ଦେଖୁନ୍, ପିପଲ ଗଛର ପତର ପ୍ରବଳ ଧୁକାଲେ କେତେ ହଲୁଛେ। ତ ଫ୍ରେଣ୍ଡ, ଭିଡିଓରେ କଣ୍ଟିନ୍ୟୁ ରହୁନ୍। ତ ଫ୍ରେଣ୍ଡ, ଦେଖୁନ୍, ଝାଡ଼ା ନୁ ଆସଲା ଭିତରେ ନିକେ ଲଗ୍ନାର ବାପାକେ କହିଥିଲି ଦେଲ୍ ଟିକେ ଦେଖବ ବୋଲି, ତ ସେମାନେ ମୁଗ୍ ଦେଲ୍‌କେ ପୁରା ତିଖ୍‌ରି ବନେଇ ଦେଇଛନ୍। ପାଣି ପୁଣା ଦେଇଥିଲେ ଆର୍ ନି ଦେଖବାର୍ ନ, ବାହାରେ ବସି ଦେଇଛନ୍। ତ ଏଟା ଯେନ୍‌ଟା କି ମୁଟା ହେଇଗଲା, ତ ତାହାକେ ଆର କଞ୍ଚା ପାଣି ଟିକେ ଦେଲେ ହେଲେ ବି ଦେଲ୍‌ର ଟେଷ୍ଟ ନି ରହେ। ତ ଫ୍ରେଣ୍ଡ, ଦେଖୁନ୍, ଏଟା ଦେଲ୍ ଦୁଲି ରାନ୍ଧଲି ଆଉ ଭାତଟା ରାନ୍ଧଲି, ଆଉ ହେତ୍‌କେ ଭାବଲି ନାଇଁ ଅଣ୍ଡା ଦୁଇଟା ଆନି ଯାଏସି ବୋଇଲି। ତ ଏଟା ଦେଖୁନ୍, ରାତିରେ ଏଟା 7:30 ବଜେ ଆଡ଼କେ ଦୋକାନ ଯାଉଛେଁ, ଯେନ୍‌ଟା କି ଅଣ୍ଡା ଦୁଇଟା ଆନଲି, ଆଉ ଚିନି ନି ଥେନ, ଚିନି ଅଧା କେଜି, ଆଉ ଏନ୍ତା ସୁଜି ପ୍ୟାକେଟ ଗୁଟେ ଆନଲି। ଆଉ ଦେଖୁନ୍, ଏଟା ଫେର୍ ପଲେଇ ଆସଲି, ଯେନ୍‌ଟା କି ସୁଜି ଆଉ ଚିନି ଅଣ୍ଡା ଆନିକରି। ତ ଏଟା ଦେଖୁନ୍ ଫ୍ରେଣ୍ଡ, ପିଆଜ କାଟି ପକଉଛେ, ଯେନ୍‌ଟା କି ଅଣ୍ଡା ଆମଲେଟ ଲାଗି। ତ ଆଜି ନା ପ୍ରବଳ ଖରା ହେଲା ଦିନ ସାରା, ତ ମୁଇଁ ଶାଢ଼ୀ ସୁଢ଼ା ନାଇଁ ପିନ୍ଧିନ, ତ କାଲି ନାଇଟି ପିନ୍ଧି ଦେଇଥିଲି। ସେଥିଲାଗି ମତେ ନାଇଟି ପିନ୍ଧି କରି ଭିଡିଓରେ ଏଇଟା କରବାର୍ ଲାଗି ଟିକେ ଭଲ୍ ନାଇଁ ଲାଗେ। ତ କାଣା କରବେ, ଦିନେ ଛନେ ଆଡଜଷ୍ଟ କରବାକେ ପଡ଼ସି। ବହୁତ ପ୍ରବଳ ଖରା ଆଉ ଟେରିକଟ ଶାଢ଼ୀ ପିନ୍ଧିକରି ରହି ନି ହେବାର୍ ଆମର୍ ଘର୍। ଆମର୍ ଘର୍ ଫେର୍ ଇଆଡ଼କେ କୁଲର ନାଇନ, ଏକରେ ପଙ୍ଖା ଗୁଟେ, ତ ହାଇଟ୍ କମ୍ ଲାଗି ତ ପ୍ରବଳ ଗରମ। ତ ଫ୍ରେଣ୍ଡ, ଇଟା ଦେଖୁନ୍, ଇ ଟାଇମ୍‌ରେ ପ୍ରବଳ ଧୁକା ଗଡ୍ଡି ହେଉଥିଲା, ତ ମୁଇଁ ହିଟରରେ ଏଖା ରୋଷେଇ କରୁଥିଲି, ଚୁଇଲ୍ ଜୁଏ ନି ଜାଲିନ ଆଜି, ସେଥିର୍ ଲାଗି ମୁଇଁ ପାତୁଲ୍ ଥି ଦେଲ୍ ନି ରାନ୍ଧି କରି କୁକର ଥି ବସେଇ ଦେଇଥିଲି। ଆଉ ମୁଗ୍ ଦେଲ୍ ତ ଯେନ୍ ଥି ରାନ୍ଧି ଦେଲେ ବି ହେଇଯାଏସି। ତ ଇଟା ନି ବାପା ଜଲ୍ଦି କଟା ବଛା କର ବୋଲିକରି ଏଇ ଟାଇମ୍‌ରେ କହୁଥିଲେ, ଆଉ ଲାଇଟ୍ ବି ପଲେଇ ଯିବା ବେଲେ ହଇରାଣ ହେଇଯିମୁ ବୋଲିକରି ଆସିକରି ଏଇଟା ଅଣ୍ଡା ଉଣ୍ଡି ଫଟେଇ ଲାଗୁଥିଲେ। ତ ଏନ୍ତା ମିଶି ଭିରି କରି କାମ ଟିକେ କରିନେଲେ ଭଲ୍ ଲାଗ୍‌ସି। ବାକି ଇଟା ଏତ୍‌କି ସପୋର୍ଟ କରତେ ହେଲେ ତ ମୁଇଁ ବହୁତ ଖୁସି ହେତି। ଏନ୍ତା ନି କରନ୍, ଟିକେ ଟିକେ ହେଲେ ବି ଟିକେ ବୁଦ୍ଧି ବିବେକ ନେଇ ନା ଭଲିଆ ଲାଗ୍‌ସି ମତେ। ହେଲେ କାଣା କରବି, ସବୁ ତ ଭାଗ୍ୟ ଏକା, ବିଧିର ବିଧାନ କେ କରିବ ଆନ, ଯାହା ଥିଲା ତାହା ହେଲା ମୋର୍ ଭାଗ୍ୟରେ। ତ ଫ୍ରେଣ୍ଡ, ଆଉ ନା ଆଜି କାଣା ହେଇଛେ, ଲଗ୍ନା ମାର୍ ତାର୍ ବଦମାସି ଥି ଦେଖିକରି ନିନିର୍ ବାପା ଟିକେ ଠଟେଇ ଦେଲେ ନିନିକେ, ତ ନିନି ପଲେଇ ଯାଇଛେ ମୋର୍ ବାପା ଘର୍ ଘର୍। ଆଜି ନା ଫାଷ୍ଟ ଜନ୍ମ ହେଲା ଦିନୁ ନିକେ ଗୁଟେ ରାଏତ୍ ତାର୍ ମାନେ ଲଗ୍ନା ମାକେ ଛାଡ଼ି କରି ଶୁଇବାରଟା ଏଜ୍ ପ୍ରଥମ ଥରେ, ଯେନ୍‌ଟା କି ମୋର୍ ବୋହୁ ସାଙ୍ଗେ ଶୁଇଥିଲା ପରେ କହୁଥିଲେ। ତ ଫ୍ରେଣ୍ଡ, ଦେଖୁନ୍, ଏଟା ମୋର୍ ବାପା ଆସିଥିଲେ ତ କାନ୍ଦୁଥିଲା ହେ ଟାଇମ୍‌ରେ। ତ କେଁ ହେଲା ବେଟା ବୋଇଲାକେ, ନାଇଁ, ମୋର୍ ବାପା ପିଟଲା ବୋଇଲା ଆରୁ ଏତ୍‌କେ ଲମିଗଲା। ଚାଲ୍ ହେନ୍ତେ ତ ଆମର୍ ଘର୍, ତ ଦିଦି ସଙ୍ଗେ ଖାଇବୁ ଶୁଇବୁ ବୋଇଲାକେ ମୋର୍ ବାପା ନେଇଗଲେ। ତ ମୋର୍ ବାପା ସଙ୍ଗେ ଗଲା। ତ ଫ୍ରେଣ୍ଡ, ଦେଖୁନ୍, ଇଟା ଯେନ୍‌ଟା କି ଅଣ୍ଡା ଆମଲେଟ୍ ବନାବାର୍ ଲାଗି ପିଆଜକେ ତ ପହେଲା ଟିକେ ଫ୍ରାଏ କରିଦେଲି, ଆର୍ କଞ୍ଚା ପିଆଜ ଦେଇଦେ ବୋଲୁଥିଲେ ନିନିର୍ ବାପା, ତ ଟିକେ କେଚ୍ କେଚ୍ କରସି, ଭଲ୍ ନାଇଁ ଲାଗେ। ତ ପିଆଜକେ ଟିକେ ଫ୍ରାଏ କରିଦେଲେ ଭଲ୍ ହେସି। ତ ଦେଖୁନ୍, ଯେନ୍‌ଟା କି ଅଣ୍ଡା ଆମଲେଟ୍ ଆଉ ଦାଏଲ୍ ଆଉ ଭାତ୍ ରାତିର୍ ଖାନା ଥିଲା। ଆଉ ତ କିଛି ନାଇଁ ରାନ୍ଧବାର୍, ଆର୍ ଶାଗ୍ ସବଜି ବି ଇଟା ଭଲସେ ନାଇନ ମାର୍କେଟ ଏଖାନି କରି, ଯେନ୍‌ଟା କି ଲଗ୍ନା ମାକେ ହସ୍ପିଟାଲ ନେଲି ଆର୍ ହେଦିନ ପାତଲଘଣ୍ଟା ଘୁଣ୍ଟି ଟିକେ କିଣି ଆନିଥିଲି। ତ ରେଡି ହେଇଗଲା ମୋର୍ ଅଣ୍ଡା ଆମଲେଟ୍। ଆପଣମାନଙ୍କର ଅଣ୍ଡା ଆମଲେଟ୍ ପ୍ରିୟ କି ନାଇଁ ସେ ନିହାତି କମେଣ୍ଟ ବକ୍ସ ଥି ବତାବେ, ଆଉ ଭିଡିଓଟା ଭଲ୍ ଲାଗବା ହେଲେ ଲାଇକ୍, ସେୟାର, ସବସ୍କ୍ରାଇବ କରବାଟା ବିଲକୁଲ ନାଇଁ ଭୁଲବେ। ତ ଦେଖୁନ୍, ଇଟା ଧୁକା ଗଡ୍ଡି ଲାଗି ଲାଇନ୍ ପଲେଇ ଯିବା ବୋଲିକରି ଭାତ୍ ବାଢ଼ି ପକଉଛେଁ, ଆଉ ଯେନ୍‌ଟା କି ଦୁଆରେ ଖାଇମୁ ବୋଲି ଭାବିଥିଲି, ହେଲେ ଲଗ୍ନା ବାପା ଗାଲି ଦେଲେ, ଧୁକାର୍ ଲାଗି ଧୁଇଲ୍ ବେଲ୍ ଉଡ଼ି ହେବା ବୋଲିକରି। ତ ଦେଖୁନ୍, ଭାତ୍ ଟିକେ ଟିକେ କାଢ଼ି ପକାଲି, ଦାଏଲ୍ ଆଉ ଅଣ୍ଡା ଆମଲେଟ୍ ଯେନ୍‌ଟା ଗୁଟେ ହେଇଥିଲା ସେଟାକେ ଫାଲ୍ ଫାଲ୍ କରି ପକଉଛୁଁ। ତ ଟିକେ ପୁଡ଼ି ଯିଛେ ବୋଲି ଲଗ୍ନାର ବାପା ବାଖନୁଥିଲେ, ଆଉ ପୁଡ଼ା ପୁଡ଼ିକେ ତ ମୁଇଁ ଆଡଜଷ୍ଟ କରିଦେସି, ଖାଇ ଖୁଆ ଦେସି, ହେଲେ ସେମାନେ ଦୁଇ ବାପ ଝି ବୁଆ ଏତେ ନଟଙ୍କି, ବାପରେ ବାପ, ଘରେ ନାଇଁ ଲଙ୍କା ଲୁଣ, ଘରେ ଖୁଜୁଥିବେ ତିନଟା ଚାରିଟା ତୁନ, ହେନ୍ତା ଭଲିଆ କଥା ଏ। ତ ଟିକେ ପୁଡ଼ି ଢୁଡ଼ି ଯିବା, ଚକେଲ ପିଠା ହଉ କି କାଣା ହଉ। ତ ହଁ, ଆର୍ ଗୁଟେ କଥା, ଭାଇ ଜଣେ କମେଣ୍ଟ କରିଥିଲେ ଯେ ଦିଦି, ତମେ ଚକେଲ ବନାସ ଯେ ଆର୍ ଟିକେ ଜୋରରେ ତେଲ ଦେବ, ଚକେଲ ପୁଡ଼ି ଯାସି ବୋଲି। ହେନ୍ତା ନି ସେ ଭାଇ, ଏକ୍ଚୁଆଲି ସତ୍ କଥା ହେବା, ହିଟର ଟିକେ ବେଶୀ ହାଇ ଫ୍ଲେମ୍ ଥିଲା, ସେଥିର୍ ଲାଗି ସେଦିନ ଚକେଲଟା ପୁଡ଼ି ଯାଉଥିଲା। ତେଲ ତ ମୁଇଁ କମି ନି କରେ କି ଜହ ନି କରେ, କେନ୍ଥିର୍ ଲାଗି ବେଲେ ମତେ ଏନ୍ତା ସୁଖା ପିଠା ବି ଭଲ୍ ନି ଲାଗେ। ତ ଫ୍ରେଣ୍ଡ, ଦେଖୁନ୍, ଇଟା ଖାଇ ପକଉଛେଁ ଯେନ୍‌ଟା କି, ଆଉ ଇଟା କ୍ୟାମେରା ତ ରଖବାର୍ ଲାଗି ଜାଗା ନାଇଁ ନା, ସାଇଡ୍ କେ ନିନିର୍ ବାବା ବି ଖାଇ ପକଉଛନ୍। ତ ଫ୍ରେଣ୍ଡ, ଇଟା ଖାଇ ଖୁଆ ସାରଲୁ, ଆଉ ଟିକେ ଆମେ ଇଟା ଖରା ହେଲା ଯେନ୍ ଦିନୁ ଏପ୍ରିଲ ମାସ ହେଇଗଲା, ପ୍ରାୟ ନିକେ ଖଟ୍ ଦୁଇଟା ବହରେ ପକଉଛୁଁ ରାତି ଦୁଆରେ, ଆଉ ଟିକେ ଦୁଆରେ ରେଷ୍ଟ ନଉଛୁଁ, ଯେନ୍‌ଟା କି ପୁରା ମଛଡ଼ ଏନ୍ତା କାମୁଡୁଛେ ଯେ ନି କହନ। ତ ଆର୍ କାଣା କରମୁ, ଘରେ ତ ରହି ନି ହେବାର୍ ହାଇଟ୍ କମ୍ ଲାଗି, ଆଉ ଇଆଡ଼କେ କୁଲର ନିନ, ପଙ୍ଖା ଗୁଟେ ଥି ଆଡଜଷ୍ଟ କରବାରଟା। ତ 12, ହଁ, ଅତି କମରେ 11 ବଜେ ତକ୍ ପୁରା ଟିକେ ଦୁଆରେ ରେଷ୍ଟ ନେସୁଁ। ଆଉ ଦେଖୁନ୍, ଇଟା ଖଟ୍ ଖୁଟି ପାରିଦେଲିନ, ଆଉ ମୁଇଁ ଉଣ୍ଡିଛେଁ। ଆଉ ଇଟା ଲଗ୍ନା ବାପା କେନ୍ ଠାନକେ, ହଁ, ଟିକେ ବାହାରକେ ହେଟା ଆମର୍ ଦାଦା ଘର୍ ଗୁଟେ ଘର୍ ବନାବେ, ତ ସେଟା ସେଠାନକେ ଟିକେ କଥା ହେବାର୍ ଲାଗି ଯାଇଥିଲେ। ଆଉ ମୁଇଁ ନିକେ ଏଟା ଫେର୍ ପଲେଇ ଆସଲା କେତକେ କହୁଥିଲି ମୋବାଇଲଟା ଟିକେ ବନ୍ଦ କରିଦିଅ ବୋଲି। ତ ଫ୍ରେଣ୍ଡ, ଆଉ କେତେ ବକର ବକର ହେବି, ଇଟା ରାତିର୍ ଭିଡିଓ ଥିଲା, ଯେନ୍‌ଟା କି ଅନ୍ଧାରିଆ ଦିଶୁଛେ। ଦୁଇଟା ଖଟ୍ ପାରିଛୁଁ ଦେଇ ଲୋକର୍ ଲାଗି, ଆଉ ଲଗ୍ନା ମା ତ ନେଇଥେଇ, ଆଉ ଇହାଦେ ବି ଅଲରେଡି ନିନ, ସେ ଖାଇ ପିଇ କରି ସେ ଚଢ଼େଇ ମାଂସ ପରେ ସନ୍ଧ୍ୟା ତକ୍ କେ ଆସବା। ତ ଫ୍ରେଣ୍ଡ, ଇଟା ଥିଲା ଭିଡିଓ, ଭିଡିଓ କେନ ଏଣ୍ଡ କରସି, ଦେଖା ହେମା ଆର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ ବ୍ଲଗ ଥି। ସେ ତକ୍ ରହିଲି ଫ୍ରେଣ୍ଡ, ଲଭ୍ you all, ଜୟ ମା ବସ୍ତ୍ରେ ଆଣ୍ଡ ବାଏ, ଟେକ୍ କେୟାର।